ହାଏ ଫ୍ରେଣ୍ଡସ୍, ଜୁହାର୍, ଜୟ ମା ସମଲେଇ। ଆପଣ କେନ୍ତା ଅଛନ୍? ଭଲ୍ ଅଛନ୍? ଆମେ ବି ଭଲ୍ ଅଛୁଁ। ଇ ଦେଖନ୍, ବାବୁ କେନ୍ତା ଖାଉଛେ ଯେ। ଇଟା କହୁଛ ମୁଢ଼ି ଖାଉଛେ, ଇଟା କେନ୍ତା ଲଗେଇଛେ ଦେଖନ୍। ଆଉ ଭିଡିଓ ଯଦି ଭଲ୍ ଲାଗ୍ବା, ଲାଇକ୍ ଗୁଟେ, କମେଣ୍ଟ ଗୁଟେ, ସେୟାର ଆଉ ସବସ୍କ୍ରାଇବ୍ କରିଦବ। ଇଟା ନୂଆ ନୂଆ ଭିଡିଓ କରୁଛୁଁ ତ, ଆଉ କିଛି ଯଦି ଭୁଲ୍ ଥିବା ହେଲେ କ୍ଷମା କରିଦବ ହମକେ। ଆର୍ ଆମର୍ ବାବୁ ଦେଖ କେନ୍ତା ପୋକ୍‌କେ ଧରୁଛେ ଇଟା। ଆଉ ଗୁଟେ ଗୁଟେ ଚପଲ ମାରିଛେ ଆଉ ସବୁଥି ବତକି ବୁଲୁଛେ। ଆଉ ଇଟା ମହାପ୍ରଭୁ ନେ ଯାଇକିରି ମହାପ୍ରଭୁକେ ଦର୍ଶନ କରୁଛେ ଇଟା। ତିନପୁର ସେ ମହାପ୍ରଭୁ ନେ ଗୋଡ଼ ହାତ ଛାଡ଼ କରିଦେସି ଆଉ ମୁଡ଼ିଆ ମାରସି ପରେ ଇଟା। ଆଉ ଇଟା ସନ୍ଧ୍ୟା ଟାଇମ୍ ଥି ତାର୍ ବାପା ସାଙ୍ଗେ ବାରଣ୍ଡା ନେ ଦୋସନେଇ ଥିନୁ ତ ଖଟ୍ ବୋଇଲେ ଇଟା ତାର୍ ବାପା ସାଙ୍ଗେ ଖେଲୁଛେ। ଏଠି ବସି ଯାଇଛେ ଆଉ ଡେଗି ଦେସି ଯେ, ଡେଗି ଦେସି ଯେ ନି କହନ ଇଟା କେତେଟା ଆଉ ଖେଲୁଛେ। ଆଉ ହମର୍ ବଡ଼ ବାବୁ ତ ନିନ, ବଡ଼ ବାବୁ ହଷ୍ଟେଲ୍, ତାହାକେ ନେଇ ଛାଡ଼ଲୁ, ଶୁକ୍ରବାର ଦିନେ ନେଇ ଛାଡ଼ଲୁ। ଆଉ ଇନେ ଥିଲା ଯେ ବଡ଼ା ବୁଲି ଲାଗୁଥିଲା ସବୁ ସବକର୍ ସାଙ୍ଗେ, ସବୁ ପିଲାକର୍ ସାଙ୍ଗେ ମୁଡ଼ା, ବନ୍, କଟା ସବୁଥି ଭାଗେ ଭାଗେ। ଆଉ ଇଟା ହମର୍ ବାଏର୍ ନେ ଆମେ ପଲ୍ହା ପକେଇଛୁଁ, ରବିବାର ଦିନେ ପଲ୍ହା ଇଟା ପକେଇଛୁଁ ବାଏର୍ ଥି। ଆଉ ଇଟା ହମର୍ ତାର୍ ବାପା ଦଲିପାଲିନୁ ଆନିଥିଲେ ତ, ଯାଇଥିଲୁ ଦଲିପାଲିକେ, ବେଲେ ଚାଉଲ୍ ବରା ଆନିଥିଲେ, ଖାଇ ସାରି ଦେଇଥିଲେ। ନୂଆ ଭିଡିଓଟା ମୁଇଁ କରିଛେଁ। ଆଉ ଆମେ ସେ